ପିଲା, ଆଇଫୋନ୍ ଟେ ଘିନଲି ବୋ ଇଟା। ଇଏ ବା, ବହୁତ ଭାଗ୍ୟ କରିଛୁ। ହଏ ବୋ, ଆଇଫୋନ୍ ଟେ ଘିନଲି। ଓ, ଆଇଫୋନ୍ ଟେ ଘିନଲି ହୋ, ଆମେ ତ ସୁଖୀ ହେଇଗଲୁନ, ଆସୁଛେଁ। ଓ ଅଞ୍ଜଲି, ଆଇଫୋନ୍ ଟେ ଘିନଲି ହୋ, ଓ ଅଞ୍ଜଲି, ଆଇଫୋନ୍ ଟେ ଘିନଲି ହୋ। ଅଞ୍ଜଲି, ଆଇଫୋନ୍ ଟେ ଘିନଲି। ଏ ପିଲା, ଆଇଫୋନ୍ ଟେ ଘିନଲି ବୋ। ଓ, ତନେ ଏତେ ପଇସା ନାଇଁ ତେ, କେନୁ ଆନଲୁ ଯେ ଘିନଲୁ ବୋ ଆଇଫୋନ୍? ଆମର ଘରେ ଜହ ପଇସା ହେଲାନ, ଆମର ଗାଁରେ ଗନ୍ତି ଆଗେ ବି ଘିନମୁ ବୋ ଆମେ। ମନ 239 ଟଙ୍କା ନେଇଥିଲା ରିଚାର୍ଜ କରବାର ଲାଗି ଯେ ନାଇଁ ଦେବା ତାର, ଇ ପରେ ଗାଁର ଗନ୍ତିଆ ଆଗେ ଘିନବା। କାଁ ବୋଇଲ, କାଁ ବୋଇଲ? ଗାଁ ଗନ୍ତିଆ ଆଗେ ଘିନବି ବୋଲୁଥିଲ ଯେ ଭାବୁଥିଲି ହୋ। ହଁ, ହଁ, ଘିନବି। ତୁଇ ବିନା ଚପଲ ହାଫ୍ ପ୍ୟାଣ୍ଟ ସାର୍ଟରେ ଅଛୁ ଯେ? ସମକର ଆଗରେ ଦେଖେଇ ହେବ କାଁ ହୋ, ଆଇଫୋନ୍ ଟେ ଘିନଲି ଯେ ସମକର ଆଗରେ ଦେଖେଇ ହେମୁ। ହୋ, ପ୍ୟାଣ୍ଟଟା ତ ସେ ମକାରୁ ପିନ୍ଧିଥିଲା ବୋ, କାଲି ମୁଇଁ ଦେଖିଥିଲି। ମୋର୍ ପ୍ୟାଣ୍ଟ ତ କେନ୍ତା ମକାରୁ ପ୍ୟାଣ୍ଟ ବୋ? ମୁଇଁ ତ ଦେଖିଥିଲି କାଲି ପିନ୍ଧିଥିଲା। ତୁଇ ତ ଅହଙ୍କାରୀ ହଉଛୁ, ଆମେ ପ୍ୟାଣ୍ଟଟେ ଘିନଲେ, ମୋବାଇଲଟେ ଘିନତେ ଅହଙ୍କାରୀ ହଉଛୁ। ହଁ, ମୁଇଁ ମରୁଛେ। ପ୍ୟାଣ୍ଟଟା ତ ଜାନଲା ମକାରୁଟା ବୋଲି, ମୋବାଇଲଟେ ଘିନଛେ ଯେ ବି ଅହଙ୍କାରୀ ହେଲା। ଶଲା ପେପର ଟୁକରା ଥି ବାହାରି ପଡଲାନ ମାରି।